ନମସ୍କାର ସବୁ ଦର୍ଶକ ଶ୍ରୋତା ବନ୍ଧୁମାନକେ, ସମସ୍ତଙ୍କେ ଶୁଭ ସକାଳ। ଜୟ ମା ସମଲେଇ, ଜୟ ଜଗନ୍ନାଥ। ଓଁ ଭୂର୍ଭୁବଃ ସ୍ୱଃ ତତ୍ସବିତୁର୍ବରେଣ୍ୟଂ ଭର୍ଗୋ ଦେବସ୍ୟ ଧୀମହି ଧିୟୋ ୟୋ ନଃ ପ୍ରଚୋଦୟାତ୍। ତ ଆଜି ଆମେ ଗଲା ରାତି ଆମେ ପ୍ରୋଗ୍ରାମ କରିଥିନୁ ଆମର କେ ଗାଁ ପାଖାପାଖି, ସେନୁ କେ ଗାଁ 7 କିଲୋମିଟର ଥିଲା, ଆମର ଲେତେର ଗାଁରେ ରାଧା କୃଷ୍ଣଙ୍କର ପୂଜା ଉପଲକ୍ଷେ ଯାଇଥିନୁ। ବେଲେ ହୋଲିରେ ତ ରାଧା କୃଷ୍ଣଙ୍କର ପୂଜା ହେସି, ତ ସେନ ବହୁତ ସାରା ପ୍ରୋଗ୍ରାମ ରଖାଯାଇଛେ, ଆର୍ ବି ଅନେକ କଳାକାର ମାନେ ସେନ ଆସବେ। ବେଲେ ଆମର ପ୍ରୋଗ୍ରାମ ସେମାନେ ଲାଷ୍ଟରେ ରଖବାର କଥା। ବେଲେ ଲାଷ୍ଟରେ ରାଧା କୃଷ୍ଣର ବିବାହ କରିଥିତେ, ଫେର୍ ହୋଲି ଦିନ ହୋଲି ଖେଲିଥିତେ। ତ ଆମର ପ୍ରୋଗ୍ରାମଟା ସେମାନେ ନାଇଁ ପାଇ ପାରଲେ, ବେଲେ ଆମର ପ୍ରୋଗ୍ରାମ ଆଗରୁ ବୁକ୍ ହେଇଯାଇଥିଲା। ତ ସେମାନେ ଆଜି ପହଲା ଦିନରୁ ହିଁ ଆମର ପ୍ରୋଗ୍ରାମକେ କରି ବସଲେ। ତ ତାପରେ ଆଉ ଦୁଇଟା ଗୀତି ନାଟ୍ୟ ହେବା, ବ୍ୟାନରରେ ବି ଦେଇଛନ୍। ମୁଇଁ ଆସଲା ବେଲେ ଦେଖିଲି। ତ ଦୁଇଟା ଗୀତି ନାଟ୍ୟ ଆଉ ଆମର ଦଣ୍ଡ। ତ ସେନ ବହୁତ ବଢ଼ିଆ ହଜାର ହଜାର ଲୋକ ଆସିଥିଲେ। ବେଲେ ପୂଜା ପ୍ରୋଗ୍ରାମ ଯେନ୍ତା ଦୁର୍ଗା ପୂଜା। ଦୁର୍ଗା ପୂଜା ଯେନ୍ତା ହେସି, ସେନ୍ତା ବହୁତ ସୁନ୍ଦର ଆୟୋଜନ କରିଥିଲେ। ଖାନା ପିନା, ତାପରେ କମିଟି ଷ୍ଟ୍ରଙ୍ଗ ଥିଲେ, କମିଟିର ଦାଦା ମାନେ ବହୁତ ଖୁସି ହେଲେ। ତାପରେ ହୋଲି କିଏ ପ୍ରଥମେ ମାନିଥିଲେ, ସେ ପ୍ରଶ୍ନ କରିଥିଲେ। ଆଉ ସେ ପ୍ରଶ୍ନ ଗୁଟେ ଗାଁରେ ବି ମତେ କରିଥିଲେ, ଆଉ ଉତ୍ତର ଦେଇଛନ୍, ସେଟା ନେଇ ଛାଡ଼ବାର୍ ତାଲ୍। ଆମର RS Odia, Sahu TV, କିଷାନ ସମ୍ବଲପୁରୀ, ଏମାନେ ସୁଟିଂ କରିଛନ୍, ସେମାନେ ନେଇ ଛାଡ଼ବାର୍ ତାଲ୍। ଆଉ କିଏ ନା ସର୍ବପ୍ରଥମେ ହୋଲି ପାଳନ କରିଥିଲେ, ଆର୍ ରାଧା କୃଷ୍ଣ କାଁ ହେଲା ଯେ ହୋଲି ଖେଲିଥିଲେ, ସେ ପ୍ରଶ୍ନ ଟିକେ ଆଜକାଲ ଭିତରେ ଆସବା। ଆଉ ପଚରା କେନ୍ କେନ୍ ଟିନ୍ ଯିବୁ। ଇହାଦେ ଆମେ ଏଇଟା ବର୍ତ୍ତମାନ ଆମେ ଜାମଖୁଟା ପାଖେ ଆମର ବନ୍ଧରେ ଗାଧା ପାଧା କନୁ। ଆଉ ଇହାଦେ ଆମେ ଯିମା ରାଜଖଡ଼ିଆର ଟିଫିନ୍ ସେଣ୍ଟର, ଟିଫିନ୍ ଖାଏମା ଆଉ ପେଟ୍ ଟିକେ ଫୁଲାମା, ସମସ୍ତଙ୍କର ଭୋକ୍ ବି କଲାନ। ରାତି ସାରା ତ ନାଚଲେ ତ ଏନ୍ତା 12-1 ବଜେ ତକ୍ ନାଚିଦେଲେ ଆମର ପେଟ୍ ମାନେ ଜିରି ଯାଏସି ନା, ନାଇଁ? ଭାରି ଦଡ଼େ ଭୋକ୍ ଏନ୍ତା କରୁଛେ ଯେ ମହାନ। ଇହାଦେ ପହଞ୍ଚାଲେ ଦେଖାହେମା ଏକା। ପୁରା ପେଟ୍ ମାନେ କୋ କା, କୋ କା କରୁଛେ। ସ୍ପିକର ଲାଗିଛେ ବାବାର ପିଠି। ଆଉ ଆଜି ଆମେ ଯିମୁ ଆମର୍ ରାନୀପୁର ଝରିଏଲ ପାଖେ ଅତରଲା ଗାଁକେ। ତ ଯେତେ ବି ମା ବେଞ୍ଜାରେନ୍ ଦଣ୍ଡ ନୃତ୍ୟକେ ଭଲ୍ ପାଏସନ୍, ସମସ୍ତଙ୍କୁ ବିଶେଷ ବିଶେଷ ଅନୁରୋଧ, ସମସ୍ତେ ଆସବେ, ପ୍ରୋଗ୍ରାମ ଏନ୍ଜୟ କର୍ମା, ମସ୍ତି କର୍ମା, ଫୁଲ୍ ମସ୍ତି କର୍ମା, ପ୍ରୋଗ୍ରାମକେ ସକ୍ସେସ୍ କର୍ମା। ଆପଣମାନେ ଯେନ୍ତା ଚାହବେ, କିଛି କିଛି ସମ୍ବଲପୁରୀ ଗାଏମା, ଛତିଶଗଡ଼ି, ହିନ୍ଦୀ ସ୍ୱର, ଦଣ୍ଡରେ ତ ଷଡ଼ ରସ ବୋଲସନ୍, ବୋଇଲେ ଦଣ୍ଡରେ ସବୁ କଳା ଅଛେ, ସବୁ ଗୀତ ଗାଇ ହେସି। ଆଉ ଆପଣମାନେ ଯେନ୍ତା ଫରମାଇଶ କରବେ, ଜୁଆନ ପିଲାମାନଙ୍କର ଲାଗି ଟିକେ ଟିକେ ସମ୍ବଲପୁରୀରେ ଗାଏମା। ଆର୍ ଅଧିକ ତ ଆମର୍ ଶାସ୍ତ୍ର ଏକା ଯାଏସି। ମା ଭଉଣୀ ଯେନ୍ତା କି ଗୁଟେ ପାଖେ ବସିକରି ଦେଖମେ, ଏମିତି ଭେସୁଡ଼ିଆ ଫେସୁଡ଼ିଆ ଆମର୍ ଦଣ୍ଡରେ ନି ଆସେ ବୋଲିକରି ଆଜି ଆମେ ଇ ମାସରେ ବିନା ସିଜନରେ ବି ଏଟା 31 ଦିନିଆ ମାସ, 31 ଦିନକେ 31 ଦିନ ପ୍ରୋଗ୍ରାମ ଚାଲିଛେ। ସେନ୍ତା ଠିକ୍ ଯେନ୍ତା ଆମକୁ ପ୍ୟାର ଦେଇଛନ୍ ମା, ଭଉଣୀ, ଦାଦା, ଭାଇ, ଛୁଆଠାନୁ ବୁଢ଼ା ପର୍ଯ୍ୟନ୍ତ, ସେନ୍ତା ସବୁଦିନ ଲାଗି ଆମକେ ପ୍ୟାର ଦେଇଥିବେ। ଆପଣମାନଙ୍କର ପ୍ୟାର ପାଇକରି ଆମେ ଆପଣମାନକେ ନୂଆ ନୂଆ ଶାସ୍ତ୍ର, ନୂଆ ନୂଆ ପୁରାଣ, ତାପରେ ନୂଆ ନୂଆ ଗୀତ, ଇହାଦେ ଆମର ଷ୍ଟୁଡିଓ ଭର୍ସନ ମାନେ ବି ଆମର ଗୀତ ମାନେ ରେକର୍ଡିଂ ହେବା। ବୋଇଲେ ଆମେ ଖାଲି ନାଇଁ ନା, ଯେନ୍ ଦିନ ଖାଲି ହେମା ଷ୍ଟୁଡିଓ ଯିମା, ଷ୍ଟୁଡିଓରେ ଲେଖା ହେଇଛେ ଗୀତ ମାନେ, ଟ୍ରାକ୍ ମାନେ ବି ବନି ସାରିଛେ। ତ ଖାଲି ହେଲା ଦିନ ଆମେ ଯିମା, ଷ୍ଟୁଡିଓ ଭର୍ସନ କର୍ମା। ଗୁଟେ ଗୀତ ଆମର ରେକର୍ଡିଂ ହେଇ ସାରିଛେ, ଆଉ ବାକି ଗୀତ ହେବାର ଅଛି। ବୋଇଲେ ଆମକୁ ଟାଇମ୍ ନି ମିଲୁଛେ, ଟାଇମ୍ ମିଲଲେ ଯିମା, ରେକର୍ଡିଂ କର୍ମା। ଆପଣମାନେ ୱେଟିଂରେ ରହିଥାନ୍। ଆଉ ଆସନ୍ତା କାଲି 14 ତାରିଖ 9:30ରେ ଆମର ଆଉ ଗୁଟେ ଗୀତ ସାହୁ ଟିଭି ୟୁଟ୍ୟୁବ୍ ଚ୍ୟାନେଲ୍ରେ ରିଲିଜ୍ ହେବା। ତ ଅପେକ୍ଷାର ଫଲ୍ ମିଠା ହେସି, ଆପଣମାନେ ଟିକେ ଅପେକ୍ଷା ରହିଥାନ୍। ଆଉ ମୋର୍ ନିଜେ ଗାଏଲା ଗୀତ ହେ, ତ ସମସ୍ତେ ଦେଖବେ ଆଉ ପ୍ୟାର ଭରା କମେଣ୍ଟ ଗୁଟେ କରବେ, କେନ୍ତା ଲାଗଲା କମେଣ୍ଟରେ ଜଣାବେ। ତ ନୂଆ ଭେରାଇଟି କରି କରି ଲେଖା ହେଇଛେ ଗୀତକେ, ଆଉ ସମସ୍ତେ ୱେଟିଂରେ ଥାନ୍। ସାହୁ ଟିଭି ୟୁଟ୍ୟୁବ୍ ଚ୍ୟାନେଲ୍ ଆସନ୍ତା କାଲି ଆସ୍ବା, 14 ତାରିଖ 9:30ରେ। ଆଉ ଯେନ୍ମାନେ ବି ସମସ୍ତଙ୍କୁ ଫେର୍ ଥରେ ଅନୁରୋଧ, ଆଜି ଆମର୍ ରାନୀପୁର ଝରିଏଲ୍ ପାଖେ ଆସନ୍, ପ୍ରୋଗ୍ରାମ୍ ଦେଖମା ଅତରଲା ଗାଁରେ, ବହୁତ ସାରା ଏନ୍ଜୟ କର୍ମା। ଆଉ ଫେର୍ ଥରେ ଆପଣମାନକେ ନମସ୍କାର, ଶୁଭ ବିଦାୟ, ଜୟ ମା ସମଲେଇ। ସମଲେଇ।